ଜୟ ଜଗନ୍ନାଥ। ମୋର୍ ନାଁ ଦୀପାନ୍ବିତା ମହାଣା। ଆଉ ଆଜି ଆମେ ପାପକ୍ଷୟରେ ଆମର୍ ଶାଶ୍ୱତ ଦାଦାଙ୍କର ବାପାର ଜନ୍ମଦିନ ପାଳନ କରୁଛୁଁ। ବହୁତ ଉସତ ଆନନ୍ଦ ଲାଗୁଛେ। ଆଉ ସେ ଉପରେ ଆଜି ମତାମତ ଟିକେ ନମା ଆମର୍ ଗରିବ ମଲ୍ଲିକ ଆଜ୍ଞାନୁ, ସେ କାଣା କହେବେ ଇ ବାବଦକେ। ଆର୍ ଗରିବ ମଲ୍ଲିକ ଆଜ୍ଞା ଫେର୍ ପଚରାବେ ଆମର୍ ତହ କୁଟୁମର ରାଜେଶ ଦନସେନାକେ। ତ ମୁଇଁ ଏବେ ଗରିବ ମଲ୍ଲିକ ଦାଦାଙ୍କୁ ଦଉଛେ। ତ ଦାଦା ଜୁହାର, ଆଜିର ପାପକ୍ଷ ଜାଗାରେ ଯେନ୍ ଆମର୍ ଜନ୍ମଦିନଟା କେନ୍ତା କେନ୍ତା ହିସାବରେ ପାଳନ ହେଲା, ତମର ମତାମତ ଟିକେ ଦବ, ତାରପରେ ଆମର୍ ରାଜେଶ ଦନସେନା ଦାଦାକେ ବି ପଚରେଇ ଦବ। ସବକୁ ଜୁହାର। ଆଜି ବହୁତ ଖୁସିର ଦିନ ଆଏ। ଆଜି ପୁଣ୍ୟ ତୀର୍ଥ ପାଖେ ଆମେ, ମନ୍ଦିର ପାଖେ ଆମେ ଅଛୁ। ସାର୍ ରାଜେଶ ଦନସେନା ସାର୍ ଅଛନ୍, ଆଉ ମୁଇଁ ବି ଆସିଛେ ଏ ଜାଗାକେ। ଆଉ ଶାଶ୍ୱତ ତ୍ରିପାଠୀ ଆଜ୍ଞାଙ୍କର ବାପାଙ୍କର, ଆମର କୋଶଲି ଭାଷାରେ ଯେନ୍ ଲେଖିଛନ୍ ଭାଗବତ ଗୀତା, ସେଟା ଆଜି ଉନ୍ମୋଚନ ହେଇଛେ। ଆଉ ଇ ସମୟରେ ଆମେ ବହୁତ କବି ମାନେ ଠୋଲ ହେଇକିରି କବିତା ଆକାରରେ ଆମେ ଶୁଭେଚ୍ଛା ଜଣେଇଛୁଁ। ବହୁତ ଭଲ ଲାଗୁଛେ। ମୁଇଁ ରାଜେଶ ଆଜ୍ଞାଙ୍କୁ ଡାକୁଛେ, ସେ କିଛି ବଢ଼ିଆ ସୁନ୍ଦର କଥା କହିବେ। ଆଜିର୍ ତ ପାପସି ଘାଟକେ ଆସିକିରି ନିଶ୍ଚୟ, କାଏଁଥିଲେ ଇଟା ହଉଛେ ଏନ୍ତା ପୁଇନ୍ ଜାଗା ଯେ କାହିଁ କେନ୍ ଯୁଗରୁ ଅଛି ଯେ ଇନେ ପାପସି ଘାଟେ ଯେ ଗଲା, ଯେ ଗଲି ପାରଲା ତାର୍ ଦୁଃଖ ଖଣ୍ଡନ ହେସି, ପାପ କଟସି, ଯେ ଗଲି ନି ପାରଲା ପାପ ରହିଯାଏସି ବୋଲିକିରି ଇଟା ଆମର୍ ଲୋକ କଥା ବା ପୌରାଣିକରେ ଅଛି। ଅଛି, ହଁ। ତ ଆଜି ଗୁଟେ ଯେନ୍ ଅଛି ଆମର୍ ପାପସି ଘାଟର ଯେନ୍ କାର୍ଯ୍ୟକ୍ରମ, ଆମର୍ କପିଲେଶ୍ୱର ବାବା ଅଛନ୍ ଇନେ, ଏଇଠି ଗୁଟେ ନୂଆ ମନ୍ଦିର ଆମର ବନିଛି। ତ ଏନ୍ତା ଗୁଟେ ମାହୋଲ ପରିବେଶରେ, ଭକ୍ତି ପରିବେଶରେ ଆଜି ଗୁଟେ ଆମର ନିଜକେ ଭକ୍ତିମୟ ହେଇଯିବାର୍‌କେ ପଡଲା। ଆର୍ ବିଶେଷ କରି ଆମର ଯେନ୍ ଲମ୍ବୋଦର ତ୍ରିପାଠୀ ଆଜ୍ଞା, ଶାଶ୍ୱତ ଦାଦଙ୍କର ବାପା, ତାଙ୍କର ଯେନ୍ ଗୁଟେ କୋଶଲି ଭାଗବତ ଗୀତା ଆଜ୍ ଯେନ୍ ଉନ୍ମୋଚନ ହେଲା, ସେ ଅବସରରେ ଆମେ ତ ଯୁଡ଼ି ରହିକି ନିଜକେ ଧନ୍ୟ ମନେ କରୁଛୁଁ। ଆରୁ ଇ ବହି ନିଶ୍ଚିତ ଭାବେ ମାନେ ଲୋକର୍ ନିକେ ପହଞ୍ଚିକିରି ଭଲ୍ ମତାମତ ଆସ୍ବା ବୋଲିକିରି ଆମର୍ ଆଶା, ବିଶ୍ୱାସ। ଏନ୍ତା ସାହିତ୍ୟ ସୃଷ୍ଟି କରୁଥୁନ୍ ଆଜ୍ଞା, ଆଉ ଏନ୍ତା ଇ ମାଟିର୍ ସାହିତ୍ୟ ଆର୍ ଆଗକେ ଯାଉ, ଏତ୍କି ଆମେ ଆଶା କର୍ମା।